ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ସକାଲ ହେଲା, ଏଇଟା ମୁଇଁ ବିଟ୍ ଜୁସ୍ ଟିକେ ପିଇଲି। ବିଟ୍ ଜୁସ୍ ପିଇଲି, ମତେ ଭଲ୍ ନାଇଁ ଲାଗଲା ବେଲେ ଫେର୍ ଥରେ ଗଲି ମାଜା ପିଇଦେଲି। ମାଜା ପିଇ ସାଇଲି, ତାର୍ ପରେ ଏଇଟା ଗଲି ମୋର୍ ସୁନସୁନିଆ ଶାଗ୍ ବାଛବାର୍ ଲାଗି। କୁଲେ ଥିଲା ତ ଅଧା ବାଛିଲି, ସବୁ ବାଛି ନାଇଁ ପାରଲି। ଫେର୍ ଇଟା ମୋର୍ ଡାଲମା ହେଇଯାଇଥିଲା, ଫେର୍ ଡାଲମା ଉତରେଇ କରି ଫେର୍ ଗଲି କର୍ଲା ଚିପ୍ସ ବନାବାର୍ ଲାଗି। ଇଟା କର୍ଲା ଚିପ୍ସରେ ମୁଇଁ ଦଉଛେଁ ଆରାରୁଟ୍ ପାଉଡର୍, ମସଲା ମୁସଲି ପକେଇ ଦେଇଛେଁ। ତାପରେ ତାହାକେ ଏବେକା କାଦ ଲେଖେ ଚିଟକି ଦେଲି। ଚିଟକି ଚୁଟକା କରି ତାପରେ ତାହାକେ ତେଲେ, ତାପରେ ଛାନଲି। ଇଟା ଖଡ଼ଖଡ଼ା କରି, ଖଡ଼ଖଡ଼ା କରି ଛାନି ହେଇଗଲା, ତାହାକେ ଖେଡ଼ମେଡ଼ି ବନେଇଦେଲି। ଇଟା ଛାନି ଛୁନା ସାଇଲି, ଫେର୍ ଇଟା ମୁଇଁ ବାରିକେ ଗଲି। ବାରି କଦେଲ୍ ପତର୍ ଏତ୍କି ଉପରେ ଥିଲା ଯେ ଆନବାର୍ ଲାଗି ପୁରା ମତେ ହାତ୍ ନାଇଁ ପହଞ୍ଚିଲା, ଡେଗେ ଡୁଗା କରି ଆନଲି। ପିଠା ବନାବାର୍ ଅଛେ, ଜରୁରୀ ଏ। ଫେର୍ ଥରେ ଆନଲି, ଫେର୍ ଇଟା ପ୍ରେସର୍ କୁକର୍ରେ ଦେଇଦେଲି, ଦସେଇଦେଲି ମୁଇଁ କଦେଲ୍ ପତର୍କେ, ଫେର୍ ପିଠାକେ ଢାଲିଦେଲି, ଫେର୍ ବସେଇଦେଲି। ତାପରେ ଇଟା ଆମର୍ ସୁନସୁନିଆ ଶାଗ୍ ଭାଜବାର୍ ଲାଗି ଇଟା ମୁଇଁ ପକେଇଦେଲି ମିର୍ଚା, ଲେସୁନ୍, ପିଆଜ୍, ଟମାଟର୍ ପକେଇଦେଲି। ତାପରେ ତାହାକେ ଚୁଟପୁଟେଇ ଦେଲି, ଚୁଟପୁଟେଇ ଦେଲି, ହେଇଗଲା। ତାପରେ ଶାଗ୍ ତାକେ ପକେଇଦେଲି, ଶାଗ୍ ତାପରେ ହେଇଗଲା ଭାଜି। ଇଟା ଏନ୍ତା ଖାଇଦେବେ, ମସ୍ତ ଲାଗ୍ସି। ତାପରେ ଇଟା ଅଧା ବିତଲା ଗଲା ବେଲେ ପଇଡ଼ ଟିକେ ଯାଏସି ପିଇଦେମି କହେଲି। ପଇଡ଼ ପିଉଥିଲି, ଇ ମତେ ହସଉଥିଲେ କେନ୍ତା। ତାପରେ ଇଟା ମୋର୍ ପିଠାକେ ଦେଖଲି, ହେଇଗଲା ମୋର୍ ପିଠା। ଏବେ ଲଞ୍ଚ ଟାଇମ୍ ହେଇଗଲା, ଇଟା ଆମେ ଖାଇ ବସ୍ଲୁ ଏବେକା। ଇଟା ଭାତ୍, ଇଟା ଡାଲମା ତ ଦେଖେଇଦେଲି, ଇଟା ଆମର୍ ଆମିଲା, ଇଟା ଶାଗ୍ ଭଜା, ଇଟା କର୍ଲା ଚିପ୍ସ, ଆଉ ଇଟା ପନସ୍ ତରକାରୀ। ଖାଇ ଖୁଆ କରି ଏବେ ଇଟା ସନ୍ଧ୍ୟାରେ ଉଠଲି ଆଉ କଞ୍ଚା ଟିକେ ବନାଲି, ଖାଉଛେଁ। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦେବେ।